କହୁଛେ, ଏଇଟା ଗୋଟେ ଯାତ୍ରା ହଉଛେ ଆମର, ଏଇଟା ଫାଷ୍ଟ ନେ। ଆଉ ଆଜି ଫାଷ୍ଟ ଦେଖିକି ଆସୁଛୁ। ଆଉ ଯାଉଛୁ ଗୋଟେ ସେ ଜାଗାରେ କ'ଣ କ'ଣ ଆସିଛି, ସେଠି ଦେଖିବା ଆଉ ଆସିବା ଆଉ। ଲୋକ୍ ହେବେ କି ନି ଆଜି ପୁରା ଷ୍ଟାର୍ଟିଂ? ହଁ, ନାଇଁ, ଆଜି ତ ଷ୍ଟାର୍ଟିଂରେ ହେଇଯିବେ, ଆଉ କାଲି ପରଦିନ ଭିତରେ ଟିକେ କମ୍ ହେବେ ଆଉ। ଓହୋ, ବେଲେ ଯିମା? ହଁ, ଯିମା, ଟିକେ ଦେଖିକି ଆସିବା ଆଉ। ଆମେ ଅଲରେଡ଼ି ଇଟା ପହଞ୍ଚି ସାରିଛୁ, ଯେନ୍ ଜାଗା ଯାତ୍ରା ହଉଛେ, ମୀନା ବଜାର, ଯେନ୍ଟା ଇଟା ଆମର ବୁଲେଟ୍ ଟ୍ରେନ୍ ଏକ୍ସପ୍ରେସ୍ ଇତି। ଆଉ ଦେଖିପାରୁଥିବ ଆମର ଭାଇମାନକେ, ଆଉ କିଛି କିଛି ଗୋଟେ କହେବେ, ଶୁନମା ଆମେ, ଚାଲ। ଆମେ ଗୋଟେ ଆମ ଗାଁରେ ଯାତ୍ରା ହଉଛେ। ଆଉ ଆମେ ଯେନ୍ ଜାଗାକେ ଆସବାର କଥା, ସେ ଜାଗାକେ ଆସି ସାରିଛୁ। ଲୋକମାନେ କେନ୍ତା ନି ହେବାଟା? ଏବେ ବେଲେ କାଣା କି ଟାଇମ୍ ଟିକେ ନାଇଁ ହେଇପାରୁଛେ, ସେ ଟାଇମ୍ ନାଇଁ ହେବାର ତ ବେଲେ ଲୋକ୍ ନାଇଁ ଆସିବାର ବୋଲି। ଏବେ ଦେଖମା, ଟିକେ ଟାଇମ୍ରେ ରହମା, ଆସମା, ଆଉ ଥରେ ବି ଦେଖି ଆସମା, ନାଇଁ ବେଲେ ବୁଲି କରି ଆଉ ଯିବାର ପଡ଼ବା ଆଉ। କେନ୍ଥିର୍ ଲାଗି କୁହ ତ, ଆମେ ବହୁତ ଜଲ୍ଦି ପଲେଇ ଆସ୍ଲୁ, ଆରୁ ବାକି ହେଥିର୍ ଲାଗି ଆମକେ ଟିକେ ବୋରିଂ ଲାଗୁଛେ। ଦେଖୁଛେଁ ସବୁଆଡ଼େ ପୁରା ଖାଲି। ବାକି ବ୍ୟାକଗ୍ରାଉଣ୍ଡ ମାନେ ଆପଣମାନେ ଦେଖିପାରୁଥିବେ, ଯେନ୍ତା ଦୁକାନ ପୁରା ଛିନା ଛିନା ଦିଶୁଛେ, ଲୋକ୍ ବାକ୍ ନାଇଁ ନ। କେନ୍ଥିର୍ ଲାଗି ବେଲେ ଆମେ ଟିକେ ବହୁତ ଜଲ୍ଦି ପଲେଇ ଆସିଛୁଁ। ଇଟା ଦେଖିପାରୁଥିବ, ଯେନ୍ଥିର୍ ଲାଗି ଇ ଟାଇମ୍ରେ, କେନ୍ତି ଟାଇମ୍ରେ ମଜା ଲାଗ୍ସି ବେଶୀ ନାଇଁ, 7ରୁ 8, 9 ଟାଇମ୍। ଇ ଟାଇମ୍ରେ ଆମେ ଆସ୍ବା କଥା, ଆମେ 5 ବଜେ ପଲେଇ ଆସିଥିଲୁ। ଯେନ୍ଟା ଲେଡ଼ି କରୁଛନ୍ ଦୁକାନ ବାଲେ ମାନେ, ଦେଖ ପୁରା ଛିନା ଛିନା, ପୁରା ସୁନସାନ। ବାକି ଦେଖିପାରୁଥିବ ଏଇଟା ବୁଲେଟ୍ ଟ୍ରେନ୍, ଯେନ୍ଥିର୍ ଲାଗି ଏକ୍ସପ୍ରେସ୍। ଆପଣମାନେ ବସ୍ବେ ବେଲେ ବହୁତ ଦୂର ଯାଇପାରବେ, ପଛଆଡ଼େ ନିଆଁ ଲାଗି ବି ଯାଇପାରେ, ଯେନ୍ଟା ଚଟଚାଟ ଚଟଚାଟ କରୁଛେ। ବାକି ଦେଖିପାରୁଥିବ ଯେନ୍ଟା ଆମର୍ ଭାଇ ଦୁଇଟା ଅଛନ୍। ଆରୁ ବାକି ରହେଲା, ଏଇଟା ହେଲା ଛୁଆମାନ ଖେଲନା, ଯେନ୍ଟା ବୁଲେଟ୍ରେ ଯେ ବସବା କଥା ବସବେ, ବାକି ଯେନେ ବସି ପାରଲା। ଆଉ ବାକିଟା ଦେଖୁଥିବ ପୁରା ସୁନସାନ ହୋ, ପୁରା ଲୋକ୍ ବାକ୍ ଯେନ୍ତା 200-300 ହେବା ଜାଗାରେ 10-20ଟା ଅଛନ୍। ବାକି ରହେଲା ଦେଖିପାରୁଥିବ ଏଇଟା ହେଲା ଯେନ୍ତା ତଲ୍ ଉପରେ ଉପରେ ଫିକି ଫୁକା ବି ଦେଇପାରେ, ଏଇଟା ବାଗୁଥିବ। ହଁ, ହାଇ ହାଇ ବେଲେ। ବାକି ରହେଲା, ଇଟା ହେଲା ସେ ଟ୍ରେନ୍ର ଟିକେଟ୍ କଟା, ଯେନ୍ଥିର୍ ଲାଗି ମାନେ ଟିକେଟ୍ କାଟ୍ବେ, ଆପଣମାନେ ବସି ପାରବେ। ବାକି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରି କରି ଯିବେ। ନମସ୍କାର।